ଆମ ଭାରତର ରିସର୍ଚ୍ଚ ତ ହେତ୍କି ନାଇଁ କଲା, ବଟ୍ ଆମର୍ ଯେନ୍ ଓଡ଼ିଶା ଅଛେ, ଓଡ଼ିଶାନ ଯେନ୍ କଳାହାଣ୍ଡି ଡିଷ୍ଟ୍ରିକ୍ଟ ଅଛେ, ତ ସେନ କାଏଁ କାଜି ଦିନ୍କେ ଦିନ୍ ଏତ୍କି ବେରୋଜଗାର ବଢ଼ି ଚାଲିଛେ, ସେ ଜିନିଷ୍କେ ନେଇକରି କଥାବାର୍ତ୍ତା ହେମା। କାଏଁ କାଜି କି ବେଲେ ଇଟା ଗୁଟେ ଏନ୍ତା ଜିନିଷ୍ ଆଏ, ଯେନ୍ଟା ପ୍ରତ୍ୟେକ ଲୋକ୍ ଜାଣିଥିବାର୍ କଥା, ଆଉ ଇରାଡିକେଟ୍ ବି କରବାର୍ କଥା। ନାଇଁ ହେଲେ ଧୀରେ ଧୀରେ ଲୋକମାନେ କାଣା ହଉଛନ୍, ଯେତେବେଲେ ଲୋକ୍ କାମ୍ ନାଇଁ ମିଲବାର୍ ନା, କିଛି କରି ନାଇଁ ପାରବାର୍ ନା, ତ ସେ ଟାଇମ୍ ନ ବେଶୀ ପ୍ରୋବ୍ଲେମ୍ ଫେସ୍ କରବାକେ ପଡୁଛେ କି ନି? ତ ଆମେ ଦେଖମା, ଇ ଗରିବ୍ ହେବାର୍ ମେନ୍ କାରଣଟା କାଣା? ତ ମେ ବି ଇ ଜିନିଷ୍କେ ସବୁ ଲୋକ୍ ଖରାପ୍ ଭାବି ପାରନ୍ କି ଏଜୁକେସନ୍ ନେବାଟା କାଜେ ମନା କରୁଛନ୍ ବୋଲିକରି, ପାଠ୍ ପଢ଼ବାଟାକେ ଖରାପ୍ ଜିନିଷ୍ ବୋଲି କହୁଛନ୍ ବୋଲି ବେଶୀ ଲୋକ୍ ଇନ କହିପାରନ୍। ବଟ୍ ଯଦି ଆମେ ଭଲ୍ସେ ଦେଖମୁ ବେଲେ ଆମର୍ ଇଆଡ଼େ ନାଇଁ କେଁ, ପ୍ରତ୍ୟେକ ଲୋକକେ ଦେଖବାକେ ମିଲୁଛେ ଯେ ସବୁ ଲୋକ୍ ଖାଲି ଡିଗ୍ରୀ, ଡିଗ୍ରୀ, ଡିଗ୍ରୀ ବୋଲିକରି ଦୌଡ଼ୁଛନ୍। ବଟ୍ ସେ ଡିଗ୍ରୀ କଲେ ଆମେ କାଣା କର୍ମୁ କି କେନ୍ ସବଜେକ୍ଟରେ ଡିଗ୍ରୀ କର୍ମୁ, ଏଟା ବି ତାର୍ ବିଷୟନ ବି ହେତ୍କି ନଲେଜ୍ ନାଇଁ ନା। ଖାଲି ଆଡ଼ମିସନ୍ +2 ସରଲା, ଆଫ୍ଟର that ଯେନ୍ କଲେଜ୍ ନ ବି ଯେନ୍ ସବଜେକ୍ଟ ମିଲୁ, ଅନର୍ସ ରହୁ କି ନାଇଁ ରହୁ କି ପାସ୍ ବି ରହୁ, ସେନ ଆଡ଼ମିସନ୍ କରିଦଉଛନ୍। ଆଉ କ୍ଲାସ୍ ବି ତ ନାଇଁ ଯିବାର୍। ତାପରେ କ୍ଲାସ୍ ହେଲେ ତ ସେମାନେ ବି ଯିବେ, କ୍ଲାସ୍ ବି ତ ସେନ୍ତା ନାଇଁ ହେବାର୍ ନା। ତ ଡିଗ୍ରୀ ପଛନ ଭାଗୁଛନ୍, ଯାହା ଫଳରେ କି ଏବେ ତ 4 ବର୍ଷ ହେଇଗଲା ନା, ଆଗେ 3 ବର୍ଷ ଥିଲା, ଚଲୁଥିଲା। 4 ବର୍ଷ ଭିତରେ କାଣା କରବେ ସେମାନେ? ସେ ଜିନିଷ୍କେ ପଢ଼ାପୁଢ଼ି କରୁଛନ୍, ସେନ ଅଧା ଟାଇମ୍ ବି ପଲେଇ ଯାଉଛେ, I think show. ତାପରେ ଆଉ ଗୁଟେ ଜିନିଷ୍ ହେଲା ସ୍କିଲ୍ର କମି ଅଛେ। ସ୍କିଲ୍ କେନ୍ ଜିନିଷ୍ର କମି ଅଛେ? ସ୍କିଲ୍ ବେଲେ କାଣା କି ଏବେ ଆମେ ଯଦି ଡିଗ୍ରୀ କରୁଛୁଁ ବେଲେ ସେ ଡିଗ୍ରୀ ଛଡ଼ା ଆମେ ଅଲଗା ଜିନିଷ୍ ପ୍ରତି ଧ୍ୟାନ୍ ନାଇଁ ଦେବାର୍ ନା, କି ଆମେ କେନ୍ ଜିନିଷ୍ ଗୁଟେ ଶିଖ୍ମା କି କାଣା କର୍ମା, ଏନ୍ତା ଥିଙ୍କିଂ ନାଇଁ ନା। ଆର୍ ସ୍କିଲ୍ ଶିଖାବା ଲୋକ୍ ବି ଆମର୍ ପାଖେ ଏଭେଲେବୁଲ୍ ନାଇଁ ନା ହେନ୍ତା। ଆଉ ଯେନ୍ ମାନେ ଶିଖାବେ ସେମାନେ ଲିମିଟେଡ଼୍ ଚାର୍ ପାଞ୍ଚଟା ଲୋକକେ ହାଇ ପେ ନ ସେମାନେ ଶିଖାବେ। ଯେନ୍ କାଜେ କି ଯେନ୍ ଲୋଅର୍ ବ୍ୟାକଗ୍ରାଉଣ୍ଡର ଲୋକମାନେ ଯେନ୍ ମାନେ ଅଛନ୍, ସେମନକେ ହେତ୍କି ସ୍କିଲ୍ ବି ଶିଖବାକେ ନାଇଁ ମିଲି ପାରବାର୍। ତାପରେ ସ୍କିଲ୍ ଶିଖବା ପାଇଁ ହେତେ ପ୍ଲାଟଫର୍ମ ମାନେ ବି ନାଇଁ ନା ଇ ପାଖପାଲିନ। ଯଦି ଶିଖବାର୍ ଅଛେ ବେଲେ ବାହାରକେ ଯିବାର୍ ପଡୁଛେ। ଆଉ ଇର ଲୋକ୍ ଯଦି କରି ସେ ସ୍କିଲ୍ ବି ଶିଖବେ ବେଲେ ବାହାରର୍ କଥା ତ ଛାଡ଼, ଫାଷ୍ଟ କରି ନିଜର୍ ଫ୍ୟାମିଲି ମେମ୍ବର ବାଲେ ଏକା କହେବେ, "ହେ, ତୁଇ ପାଠ୍ ପଢ଼ି କରି ତୁଇ ହେଟା କରବି ବୋଲୁଛୁ କେଁ, ହେଟା ଶିଖବି ବୋଲୁଛୁ କେଁ?" ବୋଲିକରି ନିଜର୍ ଘରର୍ ଲୋକ୍ ଏକା ଆଗେ ତାନା ମାରବେ। ତ ଯେନ୍ ଫଲରେ କାଣା ହଉଛେ କି ଯେନ୍ ମାନେ ନିଜକେ ଡେଭଲପମେଣ୍ଟ କି ଗ୍ରୋଥ୍ ବି କରବାକେ ଚାହୁଁଛନ୍, ସେମାନେ ବି ଧୀରେ ଧୀରେ ତଲକେ ଦବି ଆସୁଛନ୍। ଆର୍ 3 ନମ୍ବରରେ କାଣା ଦେଖମା କି ସେମନକେ ଯେନ୍ ମଦ୍, ଗଞ୍ଜେଇ, ବିଡ଼ି, ସିଗାରେଟ୍, ସଟା ଫଟା ଇଟା ମାନେ ନି କେଁ, ଇ ଜିନିଷ୍ରେ ବେଶୀ ପରିମାଣରେ ଲତ୍ ହେଇଯାଉଛେ। କାଏଁ କାଜେ ଲତ୍ ହେଇଯାଉଛେ କି ସେମାନେ ଏକରେ ଆର୍ନିଂ ନାଇଁ କରବାର୍, ବଟ୍ ଯେନ୍ ଲୋକ୍ ମାନେ ଆର୍ନିଂ ନାଇଁ କରୁଛନ୍ କାଏଁ, ସେମାନେ ଗୁଟେ ଏନ୍ତା ମେଣ୍ଟାଲିଟି ପର୍ସନ୍ ମାନେ ରହୁଛନ୍ ଯେ ସେ ଆର୍ନିଂ ନାଇଁ କରବା ଲୋକର୍ ପାଖେ ଯାଉଛନ୍, କାମ୍ ତତେ ଇଟା ଟିକେ ଦେବି କି ସେଟା ଦେବି ବୋଲବେ, କାମ୍ କରି ମଗାବେ। ତାପରେ ତାଙ୍କର୍ ସାଙ୍ଗେ "ଏ କିଛି ନାଇଁ ହେ ରେ, ଇଟା ଟିକେ ପିଇଦେମା" ଏନ୍ତା ବୋଲିଦେବେ। ପରେ ସେ ଲୋକ୍ ପିଇଦେବା, ପରେ ଧୀରେ ଧୀରେ ଆଦତ୍ ହେଇଯିବା। ତାପରେ ସେ ଲୋକ୍ ଖାଲି ସେଟା ଟିକେ ପିଇବା ଚକର୍ ନ ତାଙ୍କର୍ ପଛ୍ ପଛ୍ ବୁଲବା, ଟାଇମ୍ ୱେଷ୍ଟ କରବା। ଆଉ କେତେ କେତେବେଲେ ଯେତେବେଲେ ପଏସାର୍ ଜରୁରୀ ହେବା, ହେବେଲେ ବି ଲୋକ୍, ଘରର୍ ଲୋକ୍ ହଉ କି ବାହାରର୍ ଲୋକ୍ ଯଦି କରି ତାନା ମାରିଦେଲେ କି କାଣା କହିଦେଲେ ବେଲେ, ଗମ୍ ଭୁଲାବାର୍ ଅଛେ ବୋଲିକରି ନାଇଁ କେଁ, ସେ ବେଲେ ଆର୍ ଦୁଇ ପେକ୍ ତିନ୍ ପେକ୍ ମାରିଦେବେ। ଇ ଜିନିଷ୍ କମ୍ପଲସରି ଏଟା ଦେଖାଯାଉଛେ ଆମର୍ ଇଆଡ଼େ। ଆଉ 4 ନମ୍ବରରେ କାଣା କି ହେଇଥାଇପାରେ, ଯେନ୍ ମାନେ ଏଜୁକେସନ୍ ସିଷ୍ଟମ୍ ନ ଅଛନ୍, ବଡ଼୍ ବଡ଼୍ ଅଫିସର୍ ମାନେ ଅଛନ୍ କି କାଣା, ସେମନକେ ଖରାପ୍ ଲାଗିପାରେ। ବଟ୍ ଆମର୍ ଯେନ୍ ଏଜୁକେସନ୍ ସିଷ୍ଟମ୍ ଅଛେ ନି କାଏଁ, ଏଟା ବହୁତ୍ ଭଲ୍ ନାଇଁ ନା। କାଏଁ କାଜେ କି ଯେନ୍ ମାନେ ଓଡ଼ିଆ ମିଡ଼ିୟମ୍ ନ ପଢ଼ୁଛନ୍, ସେମାନର୍ କାଜେ ହେତେ ଭଲ୍ ସବଜେକ୍ଟ ନାଇଁ ରହେବାର୍। ଗୁଟେ ମାତ୍ରାରେ ଦେଖବାକେ ଗଲେ ଯେନ୍ ମାନେ ଇଂଲିଶ୍ ମିଡ଼ିୟମ୍ ନ ପଢ଼ୁଛନ୍, ସେମନକେ ଛୋଟ୍ଟା ବେଲୁନ୍ ଭଲ୍ ବହି ମାନେ ମିଲୁଛେ, ତାପରେ ଶିଖବା କାଜେ ତାଙ୍କେ ଗେମ୍ ଜରିଆରେ ଶିଖା ଯାଉଛେ। ଆମର୍ ଇନ ବି ସେନ୍ତା ଜିନିଷ୍ ମାନେ ଅଛେ, ଅଙ୍ଗନବାଡ଼ିରେ ସେଟା ପ୍ରୋଭାଇଡ଼ କରାଯାଉଛେ, ବଟ୍ ଧ୍ୟାନ୍ ନାଇଁ ଦେବାର୍ ଲାଗି ସତେ ଇ ଯେନ୍ ସେଣ୍ଟର୍ ମାନେ ଅଛେ, ଯେନ୍ କାଜେ କି ଗଭର୍ନମେଣ୍ଟ ପଇସା ପ୍ରୋଭାଇଡ଼ କରୁଛେ, ସତେ ସେମାନେ ଶିଖଉଛନ୍ କି ନାଇଁ, ସେ ପ୍ରତି ହେତେ ଧ୍ୟାନ୍ ନାଇଁ ଦେବାର୍ ନା। କି ସ୍କୁଲ୍ ମାନନ ବି ଭଲ୍ସେ ଏଜୁକେସନ୍ ଦିଆଯାଉଛେ କି ନାଇଁ, ଖାଲି ଫଣ୍ଡ ଟ୍ରାନ୍ସଫର୍ ହଉଛେ, ଇ ସାମାନ୍ ପତର୍ କିଣା ଯାଉ ପିଲା ଛୁଆ ମାନକେ ପଢ଼ାବା ପାଇଁ, ସେତ୍କି ନା। କେନ୍ ସେର ଧ୍ୟାନ୍ ବି ନାଇଁ ଦେବା। ତ ଯେନ୍ କାଜେ କି ଆମର୍ ଏଜୁକେସନ୍ ସିଷ୍ଟମ୍ ବି କାଣା ହଉଛେ, ଧୀରେ ଧୀରେ ୱିକ୍ ଆସୁଛେ। ଆର୍ ଏଜୁକେସନ୍ ସିଷ୍ଟମ୍ ଯଦି ୱିକ୍ ହେଲା ବେଲେ କାଣା କରବା? ଗୋଟେ ଭଲ୍ ପିଲା ବି ସେ ଅଟୋମେଟିକାଲି ଖରାପ୍ ହେବା। ଆଉ ଗୋଟେ ମେନ୍ ଜିନିଷ୍ ରହେଲା କାଣା କି ଯେନ୍ ମାନେ ଟିଚିଂ ପ୍ରଫେସନ୍ରେ ଅଛନ୍, ସେମାନେ ବି ତାକର୍ ଯେନ୍ ଟିଚିଂ ଦେବାର୍ କଥା, ସେଟା ବି ହେତେ ନାଇଁ ଦେବାର୍ ନା। ଯଦି ସେମାନେ ଦେତେ ବେଲେ କାଏଁ କାଜେ ଏତେ ପ୍ରାଇଭେଟ୍ ସଂସ୍ଥା ମାନେ ଖୁଲତା? ନାଇଁ ଖୁଲତା ନା, ଯଦି ଭଲ୍ସେ ପଢ଼ାତେ ବେଲେ। ଆଉ ଯଦି ପ୍ରାଇଭେଟ୍ରେ ଗୋଟେ ଛୁଆ ପଢ଼େଇ କରି ଯଦି କରି ଭଲ୍ ମାର୍କ ଆନୁଛେ, ଗଭର୍ନମେଣ୍ଟରେ କାଏଁ କାଜେ ନି ଆନବାର୍? ସେ ପ୍ରତି ବି ତ ଧ୍ୟାନ୍ ଦେବାର୍ କଥା। ସେ ଜିନିଷ୍କେ ଧ୍ୟାନ୍ ରଖିକରି ଏଜୁକେସନ୍ ସିଷ୍ଟମ୍କେ ପୁରା ଷ୍ଟ୍ରଙ୍ଗ ବନାବାର୍ ଅଛି, ଯେନ୍ନ କି ଏଜୁକେସନ୍କେ କିଏ କମ୍ପ୍ରୋମାଇଜ୍ କରବାର୍ ନାଇଁ ନା। ଆଉ ଆଗେ ତ ଟିକେ ହେତେ ନାଇଁ ଥାଇ, ବଟ୍ ଏବର୍ ସିଚୁଏସନ୍ ନ କାଣା ହଉଛେ କି ଧୀରେ ଧୀରେ ଯେନ୍ ଭ୍ରଷ୍ଟାଚାର ନାଇଁ କହେସନ୍ କାଏଁ, ସେଟା ମାନେ ବଢ଼ି ବଢ଼ି ଚାଲିଛେ। ଆଉ ପ୍ରାୟ ଲୋକକେ ଦେଖବାକେ ଯାଉଛେ ଯେ ସେମାନେ ପଇସା ମାନେ ଦେଇକରି ଏକା ଯେକୌଣସି ସେକ୍ଟରରେ ଏନଗେଜ୍ ହଉଛନ୍। ଯଦି ଏନ୍ତା ହେଲେ ବେଲେ ଅଟୋମେଟିକାଲି କାଣା ହେବା? ଯେନ୍ ମାନେ ଯଦି କରି ଗୁଡ଼୍ ମାର୍କ ରଖିଥିବେ, ସେମାନେ ଭଲ୍ସେ କାମ୍ କର୍ମୁ ବୋଲି ଭାବିଥିବେ, ସେମାନେ ଅଟୋମେଟିକାଲି କାଣା ହେବା କି ସେମାନେ ତାଙ୍କର୍ ଇଣ୍ଟେନସନ୍ ଭାଙ୍ଗି ଯିବା ଆଉ ସେମାନେ ଭଲ୍ସେ ପଢ଼ା ଲେଖା ବି ନାଇଁ କରନ୍ ନା। ଆଉ ଲାଷ୍ଟରେ ଖରାପ୍ କାମ୍ କରବାରେ ତାଙ୍କର୍ ଧ୍ୟାନ୍ ପଲେଇ ଆସ୍ବା। ଆଉ ଇ ଗୁଟେ ଜିନିଷ୍ କେ ସବୁକେ ଶିଖେଇ ଦଉଛନ୍ ଯେ ଯାଣା ବି ହଉ ଗଭର୍ନମେଣ୍ଟ ଜବ୍ ପଛେ ଏକା ଦୌଡ଼। ଆଉ ଗଭର୍ନମେଣ୍ଟ ଜବ୍ ନ ଗଲେ ବେଲେ ମ୍ୟାରେଜ୍ କାଜେ ପ୍ରସ୍ତାବ ମାନେ ମିଲବା ଭଲଟା। ତାପରେ ରହେଲା ତମକେ ସୋସାଇଟି ନ ରେସପେକ୍ଟ ମିଲବା। ଇ ଜିନିଷ୍ ଗୁଟେ କେନା ଆମର୍ ମୁଡ଼୍ ନ ବସେଇ ଦେଇଛନ୍ ସବୁବେଲେ। ତ ଯେନ୍ ଫଲରେ କାଣା ହଉଛେ କି ଆମେ ଆମର୍ ସୋସାଇଟି ନ ଗଭର୍ନମେଣ୍ଟ ଜବ୍ ପଛେ ଏନ୍ତା ଭାଗୁଛନ୍ ଯେ 40, 30, 35 ଏନ୍ତା ପତେ ବି ଗୁଟେ ଗୁଟେ ଲୋକ୍ ସେ ଜବ୍ କରବା ପାଇଁ ଟ୍ରାଏ କରୁଛନ୍, ଟ୍ରାଏ କରୁଛନ୍, ଆର୍ ଲାଷ୍ଟରେ ପାଇସାରଲେ ବି ଥକାନ୍, ହେତ୍କି ଏନର୍ଜେଟିକ୍ ନି ଥିବାର୍ ଆଉ ଲାଷ୍ଟ ନ ଦୁର୍ବଲ୍ ହେଇଯାଉଛନ୍। ଆମର୍ ଇଆଡ଼େ ନି କେଁ ଷ୍ଟାର୍ଟଅପ୍ର ବି ବେଶୀ କମି ଅଛେ। କାଏଁ କାଜେ କି ହେତ୍କି ଇଣ୍ଡଷ୍ଟ୍ରି ପତର୍ କି କାଣା ବି ତ ନେଇ ନା ଇନ, କି ଲୋକମାନଙ୍କର୍ ପାଖେ ପଇସା ପତର୍ ବି ନେଇ ନା। ଆଉ ଯଦି କରି କିଏ ଯଦି ଷ୍ଟାର୍ଟଅପ୍ କରବାକେ ଚାହୁଁଛନ୍ ବେଲେ ସେମନକେ ହେଲ୍ପ କରବା ଲୋକ୍ ବି ନେଇ ନା, ଯେ ହେଲ୍ପ କରମୁ ଆଉ ତୁଇ ଆଗକେ ବଢ଼ କି ଆମେ ସପୋର୍ଟ କର୍ମା। ଆଉ ଷ୍ଟାର୍ଟଅପ୍ କରବା ଆଗରୁ ରିସର୍ଚ୍ଚ ବି କରବାର୍ ପଡ଼ବା, ଲୋକେସନ୍ ବି ନେଇ ମିଲବାର୍ ଭଲସେ। ଆଉ ଯଦି କଲା ବେଲେ ବି ତାକେ ବେଶୀ ଯେତେ ଷ୍ଟ୍ରଗଲ୍ କରବାର୍ ପଡ଼ବା, ତାର୍ ଆର୍ ଦୁଇ ଚାର୍ ଗୁଣା ଆର୍ ଅଧିକ୍ ଷ୍ଟ୍ରଗଲ୍ କରବାକେ ପଡ଼ବା। ବେଶୀ କିଛି ଜିନିଷ୍ ଏଟା ଦେଖାଯାଉଛେ ଇଆଡ଼େ। ସ୍କୁଲରେ ଯେନ୍ ଗାଇଡାନ୍ସ ମାନେ ଦିଆଯିବାର୍ କଥା ଯେ ଷ୍ଟୁଡେଣ୍ଟକେ ତାକର୍ କେରିୟର୍କେ କେନ୍ତା କରି ଡେଭଲପମେଣ୍ଟ କରବା, ସେ ଜିନିଷ୍ ବିଷୟରେ ଗୁଟେ ଟପିକ୍ ରହିବାର୍ କଥା, ବଟ୍ ସେ ଜିନିଷ୍କେ ଆମର୍ ସ୍କୁଲ ସିଷ୍ଟମ୍ରେ ନେଇ ଦେବାର୍ ନା। ଯଦି ଯେନ୍ ଟିଚର୍ ମାନେ ଟିକେ UPSC ଲେଭେଲ୍ର ଷ୍ଟଡ଼ି କରିଛନ୍ କି ଯେନ୍ ମାନେ ଆକ୍ଚୁଆଲି ଷ୍ଟ୍ରଗଲ୍ ଫେସ୍ କରିଛନ୍, ସେମାନେ କାଣା କରସନ୍ କି ସେମାନେ ଏକା ଷ୍ଟୁଡେଣ୍ଟ ମାନକେ ଗାଇଡାନ୍ସ ଦେସନ୍ ଯେ ନାଇଁ, ତମେ ଇ ଜିନିଷ୍ କର, ଇ ସେକ୍ଟରରେ ଯ, ଏନ୍ତା କର, ଏନ୍ତା କରି ଷ୍ଟଡ଼ି କର, ଇ ଜିନିଷ୍କେ ଲର୍ନ କଲ ବେଲେ ଇଟା ପ୍ରଫିଟ୍ ହେବା, କି ସେଟା ଶିଖ୍ଲେ ବେଲେ ତମେ ଅଲଗା ଲୋକକେ ବି ଶିଖେଇ ପାରବ, ନିଜର୍ ବି ସେଲ୍ଫ ଡେଭଲପମେଣ୍ଟ ହେଇପାରବା। ଇ ଜିନିଷ୍ ମାନେ ସେନ୍ତା ଟିଚର୍ ମାନେ ଏକା ଶିଖାସନ୍। ବଟ୍ ଯେନ୍ ମାନେ ଖାଲି B.Ed କି CT କରିଥିବେ, ସେମାନେ ହେତେ ନେଇ ଧ୍ୟାନ୍ ଦିଅନ୍। କାଁ କାଜେ କି ସେମାନେ ଅଲରେଡ଼ି ଗୁଟେ ସେକ୍ଟରରେ ଥିସନ୍। ହେଇଥାଇପାରେ ଇ ଜିନିଷ୍ ବେଶୀ ଲୋକକେ ଖରାପ୍ ଲାଗିପାରବା, ବଟ୍ ଇଟା ଗୁଟେ ଗ୍ୟାରେଣ୍ଟି କଥା ଏ। ଯଦି ଯାହାକେ ଖରାପ୍ ଲାଗୁଛେ ବେଲେ ସେ ଗାଁ ଗହଲି ମାନନ ଯେନ୍ ସ୍କୁଲ ମାନେ ଅଛେ, ସେନ ଯାଇକରି ଇଟାକେ ଭଲସେ ଟିକେ ଦେଖା ଦୁଖି କରବାର୍ କଥା। ତାପରେ ଜାନବେ ଯେ କାଣା ଚାଲିଛେ ଆକ୍ଚୁଆଲି ଆମର୍ ସ୍କୁଲ ଏଜୁକେସନ୍ରେ। ଲୋକମାନକର୍ ଖରାପ୍ ମାନସିକତା ମାନେ ଅଛେ। ମାନସିକତା ହେଲେ କାଣା କି ଯେନ୍ ବିହେଭିଅର୍ ରହେଲା କି କାମ୍ କରବାର୍ ଜିନିଷ୍କେ ରହେଲା, ଟାଇମ୍ ମ୍ୟାନେଜମେଣ୍ଟ ରହେଲା, କି ଠିକ୍ ସେ ଆମେ ରହିମୁ, ଗୁଟେ ଲୋକ୍ କହେଲେ ବେଲେ ବି ସେ ଜିନିଷ୍କେ ଭଲ୍ସେ ଶୁଣୁ, ଏନ୍ତା ବଲେ ବି ଧ୍ୟାନ୍ ନାଇଁ ଦେବାର୍ ନା ଲୋକମାନେ। କି ବଡ଼୍ ଲୋକ୍ ଗୁଟେ ବି କାଣା ଗୁଟେ ଉପଦେଶ୍ ଦେଲା ତାଙ୍କର୍ ଏକ୍ସପେରିଏନ୍ସ ହିସାବରେ ବେଲେ ସେ ଜିନିଷ୍ ବି ନାଇଁ ମାନବାର୍ ନା। ଆମେ ତ ମୋବାଇଲ୍ ଦେଖୁଛୁଁ, ଇ ଜିନିଷ୍ ମାନେ ହେସି, ଆଉ ତମେ କାଁ କାଜେ ଆମ୍କେ କହୁଛ, ଏନ୍ତା ଜିନିଷ୍ ବି ଦେଖାଯାଉଛେ, ଯେନ୍ ଫଳରେ କି ଲୋକମାନେ ସିନିୟର୍ ମାନେ ଗାଇଡେନ୍ସ ଦେବାଟା କି ଏନ୍ତା କର୍ ସେନ୍ତା କର୍ ବୋଲି କହେବାଟା, ସେଟା ବି ସେମାନେ ନାଇଁ କହେବାର୍ ନା। ତ ଇ ଜିନିଷ୍ କାଁ କାଜେ ଦେଖାଯାଉଛେ? ଏଜୁକେସନ୍ କାଜେ ଏକା ଦେଖାଯାଉଛେ। ଆଉ ଯଦି ଖରାପ୍ ଲାଗିଛେ ବେଲେ ବି ନିଜର୍ କମେଣ୍ଟ ମାନେ ସେୟାର କରନ୍।